ସମସ୍ତଙ୍କେ ନମସ୍କାର। ମୁଇଁ ରମାକାନ୍ତ ଆପଣମାନକେ ସ୍ୱାଗତ କରୁଛେ। ଆଜି ଏନେକେ ଆସି ପହଞ୍ଚିଛେ ଯେନ୍ଟା କି ଥୁଆମୂଲ ରାମପୁର ବ୍ଲକରେ ବିଲଙ୍ଗ କରୁଥିବା କେରପାଇ ପଞ୍ଚାୟତକେ। ଆଉ କେରପାଇ ପଞ୍ଚାୟତରୁ ସର୍ଗିପଦର ଗାଁରୁ ଯେନେ ଯିବା ରାସ୍ତା, ଆମର ମାଝି ଗାଁକେ ଯିବା ରାସ୍ତା, ସେ ଜାଗାରେ ଆଜି ମୁଇଁ ପହଞ୍ଚିଛେ, ଯେନ୍ଟା କି ସର୍ଗି ଟିକରା ବୋଲିକରି ଘାଟି ଅଛେ। ଆଉ ସେ ସର୍ଗି ଟିକରା ଘାଟି ଯେନ୍ ପ୍ରକାର ଅଛେ ଏବେ, ସାୟଦ କ୍ୟାମେରାରେ ଦେଖଲା ହେଲେ ଟିକେ ଜଣା ନାଇଁ ପଡୁଥିବା କି ଯେ ଖାଲ ଢେପ କାଣା ଅଛେ ବୋଲିକରି। ଏବେ ଆପଣମାନେ ନିହାତି ଭାବରେ ଦେଖବେ ଯଦି ଖାଲି ଆଖିରେ ବୋଲେ ବହୁତ ଖତରନାକ ଅବସ୍ଥାରେ ଅଛେ। ଯେହେତୁ ଏଟା ବର୍ଷା ନାଇଁ ହେଇ ବୋଲିକରି ଏବେ ଟିକେ ପ୍ଲେନ୍ ଦେଖାଯାଉଛେ। ଯେତେବେଲେ ଯଦି ଟିକେ ବି ବର୍ଷା ହେଇଯିବା ବୋଲେ ଏଟା ସାଇକେଲ ଯିବା ତ ଦୂରର କଥା, ମଣିଷ ଚାଲବା ଲାଗି ବି ଅସୁବିଧା ହେବା। ଯାହା ଯେନ୍ ପ୍ରକାର ଅଛେ ମାଟି, ଟିକେ ଯଦି ପାଣି ପଡ଼ିଗଲେ ସରଲେବା, ବିଚଲବା, ଯାହା ଯେନ୍ଟା ହେବା, ସ୍ଲିପ୍ ହେବା। ତ ଏଟା ନିହାତି ଭାବରେ ପଞ୍ଚାୟତ ଥ୍ରୋରୁ ଯଦି ନାଇଁ ହଉଛେ କି ବ୍ଲକ ଥ୍ରୋରୁ ଯଦି ନାଇଁ ହଉଛେ ବୋଲେ ଏବେ ଏମଜାନି, କାଏଁ ଯେ MGNREGA କାମ ବି ଚାଲିଛେ ପ୍ରପର ଠିକ୍ ଠାକ୍ ହିସାବରେ। ତ MGNREGA କାମକେ ନେଇକିନା ବି କେନ୍ ମୁରୁମ୍ ମେଟାଲ ଟିକେ ଦେଇ ହେତା କି ଏଟା MGNREGA ମାଧ୍ୟମରେ ଆମର ଏ ଯେନ୍ ସାଇଡ୍ ସାଇଡ୍ ଆଡ଼େ ଡ୍ରେନ୍ କରିକିନା ଏ ଘାଟିରେ ଯେନ୍ତା ବର୍ଷା ହେଲା ପରେ ମଝିରେ ଯେନ୍ ଏଟା କାଏନା ନାଲ କାଢ଼େଇ କରି ଯେନ୍ ପାଣି ଯାଉଛେ, ଡ୍ରେନ୍ କଢ଼େଇକିନା ଯାଉଛେ, ତ ସେଟା ଆମର MGNREGA ମାଧ୍ୟମରେ ଆମେ ସାଇଡ୍ ଆଡ଼େ ଯଦି କେନାଲ ବି କାଢ଼ିଦେବୁ ଏ ଘାଟିକେ ଟୋଟାଲ ଲାଷ୍ଟରୁ ଫାଷ୍ଟ ତକ୍ ବୋଲେ ବି ଆମର ମାଝି ଗାଁ ବାସୀ ଆରାମସେ ବର୍ଷା ମାସେ ବି ଟିକେ ବିନା ଅସୁବିଧାରେ ଯାତାୟାତ କରିପାରବେ। ତ ଏସବୁ ହେବାର କାରଣ କାଏଁଥିର୍ ଲାଗି ଯେ ଏ ଗାଁର ଲୋକ୍ ଠିକ୍ ନାଇଁ କି ୱାର୍ଡ ମେମ୍ବର ଠିକ୍ ନାଇଁ କି ସରପଞ୍ଚ ଠିକ୍ ନାଇଁ, ଆପଣମାନେ ନିହାତି ଭାବରେ କମେଣ୍ଟ କରବେ। ଆଉ ମୁଇଁ ଆଗକେ ଆର୍ ଦେଖାଇବି ଯେ ସର୍ଗିପଦର ଗାଁରୁ ମାଝି ଗାଁ ଯିବା ଲାଗି ରାସ୍ତା କେନ୍ ପ୍ରକାର ଅଛେ ଆଉ କେନ୍ତା ହେବା କଥା, ଆପଣମାନେ ନିହାତି ଭାବରେ କହେବେ। ଜୟ ମା ମାଣିକେଶ୍ୱରୀ।